ହେ ସାଙ୍ଗ, ଗୁଡ୍ ମର୍ଣ୍ଣିଂ। ଆପଣମାନେ କେନ୍ତା ଅଛନ୍? ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଆମେ ଆସିଛେନ୍ ଏଇଟା ବନ୍ଧ ଆଡ଼କେ, ବନ୍ଧରୁ ଯାଉଛେଁ। ଦେଖ, ମୁଇଁ ଏଇଟା ଘାସ ଧରିଛେଁ ଆମର୍ ଠେକୁଆକେ ଦେବାର୍ ଲାଗି। 2-3 ଦିନ ହେଲା ନି ଦେଇଥି, ହେଥିଲାଗି ନେଇ ଦଉଛେଁ। ଆଉ ଦେଖ, ମୋର୍ ମାମା ଅଛନ୍ ଆଗାଡ଼କେ, ଚାଲୁଛନ୍, ଯାଉଛନ୍ ହିରି ଦେଖ। ଚାଲ ମାମା, କଥା ବି ନି ହେବା, ଦେଖୁଛ କି ନି? ଖୁସି ଯାଉଛନ୍। କେନ୍ ହେଲା ମାମୁ ହୋ? କେନ୍ତା ହେଲା, କଥା ନି ହେବା? କିଛି ନି ହେବା ନା। ହଁ। କିଛି ନି ହେବା ନା, ଆଜି କଟା ଆନି ଯିବେ କି ନୁହେଁ? ଡ୍ରେସ୍ ଆନି। ଏକଲା ଯିବେ। ମତେ ନେଇ ନ ବୋଲଛନ୍। ହେନ୍ତା ନାଇଁ ହୋ, ମତେ ବି ନେବେ। ଯାଉଛେଁ ସାଙ୍ଗେ ଘରକେ। ଖରାକେ ଦେବି ଏଇଟା ଦେଖୁଛ ଘାସ। ଦମା ଏବେ। ଦେଖ, ଆମର ବେଲ୍ ଉଦି ଗଲା ନା, ଏନ୍ତା ଦିଶେ ସୂର୍ଯ୍ୟ କିରଣ ଦେଖ। ଦେଖ, ଏଟା ହେଲା ଆମ ଗାଁର ରାସ୍ତା, ବସ୍ତି ଏଟା। ଏନ ଯାଉଛେଁ ଦେଖ। ଏଟା ମହାଲିଙ୍ଗ ଯିବାର ରାସ୍ତା। ଆର୍ ଏଟା ହେଲା ଆମ ଗାଁର ଜଙ୍ଗଲ। ଦେଖ, ମୁଇଁ ପହଞ୍ଚି ଗନି ଘରକେ। ବାହାରୁଛେ। ଦେଖ, ମୁଇଁ ହେଲା ଏବେ ଅମୃତମଡ଼ା ଆନୁଛେ। ଏବେ ଏଇଟା କାଟୁଛେଁ ବୋଲନ, ପିସ୍ ପିସ୍ କରି କାଟବି। ବେଶୀ ପାଚଲାଟା ବି ନାଇଁ କି ବେଶୀ କଞ୍ଚାଟା ନାଇଁ, ତାର୍ ମିଡ଼ିୟମ୍ରଟା ଆନବ ଆରୁ କାଟବ ଆରୁ ଖାଇବ। ପୁରା ଟେଷ୍ଟ ଲାଗ୍ବା, ପୁରା ଭଲ୍ ଲାଗ୍ବା। ଚାବି ଚାବି ଖାଇବାଟା ବଢ଼ିଆ ହେ, ବେଶୀ ପାଚଲାଟା ଖାଇଲେ ବି ତ ଭଲ୍ ନାଇଁ ଲାଗେ ବୋଲନ। ଖରାଦିନ ହେଥିର୍ ଲାଗି ବେଶୀ ଅମୃତଭଣ୍ଡା ପାଚି ଯାଇଥିଲା ତ ତାକୁ ଆନ୍ନି, କାଟୁଛେଁ। କାଟି କୁଟା ସାର୍ନି, ଏବେ ଖାଉଛେଁ ଗୁଟେ ପିସ୍। ଦେଖ, ଭଲ୍ ଲାଗୁଛେ, ଖାଇବାଟା ବହୁତ୍ ବଢ଼ିଆ ଲାଗ୍ସି, ବୁଝଛ ନି? ଆପଣମାନେ ବି କେବେ ଅମୃତଭଣ୍ଡା ଖାଇବେ କାଟିକରି। ବେଶୀ ପାଚଲାଟା ନି ଖାଇବେ କି କଞ୍ଚାଟା ବି ନି, ତାର୍ ମିଡ଼ିୟମ୍ର ଖାଇବେ, ଭଲ୍ ଲାଗ୍ବା। ଅମୃତଭଣ୍ଡା ଖରାଦିନେ ଖାଇବେ। ଦେଖ, ଆମର୍ କିଚେନ୍ରେ ଦେଖ, ସବୁ କିଚେନ୍ରେ ବୋଲନ୍ ବସିକରି ଖାଉଛନ୍। ଏଟା ଖାନା ବନଉଛନ୍। ଏଟା ଦେଖ, ଆମର୍ ପାରା ସେନ ଅଛେ, ଆମର୍ ଏନ ମୁନଗା ଗଛ ଅଛେ ବାହାର୍ ନେ। ଦେଖ, ଟାଇମ୍ 10 ହେଇଗଲାନ, ବେଶୀ ଖରା ଦଉଛେ। ଦେଖ, ଭିଡ଼ିଓକୁ ଭଲ୍ ଲାଗଲେ ଲାଇକ୍ ସେୟାର କରିଦେବେ, ଭୁଲବେ ନାଇଁ, ଘଣ୍ଟିକେ ଦବେଇ ଦେବେ।